ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ରାଜ୍ୟ ସରକାରଙ୍କର ମହିଳା ଓ ଶିଶୁ ବିକାଶ ବିଭାଗ ତରଫୁ ଗଲାକାଲି ସୁଭଦ୍ରା ଯୋଜନାର ଗାଇଡଲାଇନ ଜାରି କରାଯାଇଛେ। ଗାଇଡଲାଇନ ଅନୁସାରେ 2024-2025 ବଛରେ ଗଲା ଜୁଲାଇ 1 ତାରିଖ ତକ୍ 21 ବଛରନୁ ଅଧିକା ଓ 60 ବଛରନୁ କମ୍ ବୟସ ହେଇଥିବାର ମହିଳାମାନେ ସୁଭଦ୍ରା ଯୋଜନା ଲାଗି ଆବେଦନ କରିପାରବେ। ଆଧାର କାର୍ଡ ଥି ଥିବାର ଜନମ ତାରିଖ ଗ୍ରହଣ କରାଯିବା ବୋଲି ଗାଇଡଲାଇନ ଥି ଦର୍ଶାଯାଇଛେ। ଗାଇଡଲାଇନ ଅନୁସାରେ ରାସନ କାର୍ଡ ନାଇଁ ଥିଲେ ବିଲ୍ ସୁଭଦ୍ରା ଯୋଜନା ଲାଗି ଆବେଦନ କରାଯାଇ ପାରବା। ହେଲେ ସେ ପରିବାରର ଜନେ ମହିଳା ଆବେଦନ ଲାଗି ଯୋଗ୍ୟ ହେବେ ବୋଲି ଜଣାପଡ଼ିଛେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଗଲାକାଲି ଅନୁଗୁଳ ଜିଲ୍ଲାର ଆଠମଲ୍ଲିକ ସବ୍ ଡିଭିଜନର 94 କୋଟି 43 ଲାଖ ଟଙ୍କାର ଭିନ୍ ଭିନ୍ ପ୍ରକଳ୍ପର ଲୋକାର୍ପଣ ଆଉ ଶିଳାନ୍ୟାସ କରିଛନ୍। କେନ୍ଦ୍ରମନ୍ତ୍ରୀ ବନମାଳୀପୁର ଓଡ଼ିଶା ଆଦର୍ଶ ବିଦ୍ୟାଳୟର ନୂଆ ଭବନ ଆର୍ ଛାତ୍ରୀନିବାସର ଉଦ୍ଘାଟନ କରିଥିଲେ। ଇ ଅବସରେ କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ ଜନ୍ମାଷ୍ଟମୀ ଲାଗି ଲୋକକୁ ଅଭିନନ୍ଦନ ଜଣାବାର ସହିତ ଜାତୀୟ ଶିକ୍ଷାନୀତି ଆମର ଶିକ୍ଷାକେ ରୁଟେଡ୍ ସହିତ ପୃଥିବୀର ଆବଶ୍ୟକତା ପୂରଣ କରବା ଆର୍ ନୂଆ ପିଢ଼ିକେ ଭବିଷ୍ୟତ ଲାଗି ତୟାର କରବାର ଉପରେ ଜୋର ଦଉଛେ ବୋଲି କହିଥିଲେ। ଇ ଗସ୍ତ ଅବସରେ ରାନିଆକଟା ଆଦର୍ଶ ବିଦ୍ୟାଳୟର ଛାତ୍ରୀନିବାସ, ଆଠମଲ୍ଲିକ ଉପଖଣ୍ଡ ଡାକ୍ତରଖାନାର ଆଇପିଡି ଆର୍ ଓପିଡି, ଧତରାନାଲା ସେତୁ, ଓରେଡା କଦଲୀଗଡ଼ ରାସ୍ତାକେ କେନ୍ଦ୍ରମନ୍ତ୍ରୀ ଉଦ୍ଘାଟନ କରିଥିଲେ। ଦେଶ ଆର୍ ଦେଶ ବାହାରେ ଜମା ଥିବାର କଲାଧନ ଠାବ୍ କରବାର୍କେ ଗଢ଼ାଯାଇଥିବାର ଏସ୍ଆଇଟିର ଗୁରୁତ୍ୱପୂର୍ଣ୍ଣ ବୈଠକ ଆବାକାଲି କଟକନ ହେବା। ସୁପ୍ରିମକୋର୍ଟର ଆଘର ବିଚାରପତି ଆର୍ ଏସ୍ଆଇଟିର ଉପାଧ୍ୟକ୍ଷ ଜଷ୍ଟିସ ଅରିଜିତ ପଶାୟତଙ୍କର ଆବାସିକ କାର୍ଯ୍ୟାଳୟନ ସକାଲର 10 ବଜୁ ବୈଠକ ମୂଲ ହେବା। ବୈଠକ ଥି ପ୍ରବର୍ତ୍ତନ ନିର୍ଦ୍ଦେଶାଳୟର ନିର୍ଦ୍ଦେଶକ, ଆୟକର, ପ୍ରତ୍ୟକ୍ଷ ଟିକସ ବୋର୍ଡ, ସିବିଆଇ, ରାଜ୍ୟ ପୁଲିସ ଆର୍ ଖଣି ବିଭାଗର ବରିଷ୍ଠ ଅଧିକାରୀମାନେ ଯୋଗ ଦେବେ ବୋଲି ସୂଚନା ମିଲିଛେ। ଫଲ୍, ପନିପରିବା, ଗୁରସ୍, ଗୁରସ୍‌ଜାତ ଦରବକେ ସାଇତିବାର ଲାଗି ରାଜ୍ୟର ସବୁ ଜିଲ୍ଲାର ସବ୍ ଡିଭିଜନନ ଶୀତଲ ଭଣ୍ଡାର ଖୋଲାଯିବାର ଲାଗି ଗଲାକାଲି ଉପମୁଖ୍ୟମନ୍ତ୍ରୀ ଆର୍ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଅଧ୍ୟକ୍ଷତାନ ଭୁବନେଶ୍ୱର କୃଷି ଭବନ ଠାନେ ହୋଇଥିବାର ବୈଠକ ଥି ଆଲୋଚନା କରାଯାଇଛେ। ରାଜ୍ୟର ଜଳବାୟୁ ଓ ପାଣିପାଗ ଅନୁସାରେ ଶୀତଲ ଭଣ୍ଡାର ସ୍ଥାପନା ଆର୍ ଇତାର ଖର୍ଚ୍ଚା ଆକଳନ ବାବଦେ ଶ୍ରୀ ସିଂଦେଓଙ୍କୁ ବିଶେଷଜ୍ଞମାନେ ସୂଚନା ଦେଇଥିଲେ। ଶୀତଲ ଭଣ୍ଡାର ସ୍ଥାପନା ଲାଗି ସରକାର 70% ରିହାତି ଦେଉଥିବାନୁ ଉଦ୍ୟୋଗୀମାନେ ଇତାର ସୁଯୋଗ ନେବାର ଲାଗି ଶ୍ରୀ ସିଂଦେଓ ପ୍ରସ୍ତାବ ଦେଇଥିଲେ। ସବୁଜ ଶକ୍ତି ଚାଲିତ ଉଦ୍ୟୋଗକେ ସରକାର ପ୍ରୋତ୍ସାହନ ଦଉଛନ୍। ଖାସ୍ କରି ଆଲୁମିନିୟମ ଶିଳ୍ପ କ୍ଷେତ୍ରନ ସବୁଜ ଶକ୍ତିର ବ୍ୟବହାର କରିକରି ପରିବେଶ ସୁରକ୍ଷା ଲାଗି ସରକାର ଚେଷ୍ଟା ଚଲେଇଛନ୍ ବୋଲି ଉପମୁଖ୍ୟମନ୍ତ୍ରୀ ଓ ଶକ୍ତି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ କହିଛନ୍। ଗଲାକାଲି ଭୁବନେଶ୍ୱର ଲୋକସେବା ଭବନ ଠାନେ ଗୁଟେ ବୈଠକ ଥି ଅଧ୍ୟକ୍ଷତା କରିକରି ସେ ଇଟା କହିଛନ୍। ବୈଠକ ଥି ପ୍ରକଳ୍ପ ଲାଗି ଖର୍ଚ୍ଚା ଆକଳନ, ବୈଷୟିକ ଜ୍ଞାନକୌଶଳ ଆର୍ ଜାଗା ଚିହ୍ନଟ କରବାର ବିଷୟ ଉପରେ ଆଲୋଚନା ହେଇଥିଲା। ନୟାଗଡ଼ ସହିତ ବରଗଡ଼, ବଲାଙ୍ଗୀର ବାଗିର ବହୁତଟେ ଜାଗାନୁ ଅକ୍ଷୟ ଶକ୍ତି ପ୍ରକଳ୍ପ ଲାଗି ଭରପୁର ସୁଯୋଗ ରହିଛେ। ଇତାର ସଫଲ ବ୍ୟବହାର ଉପରେ ବୈଠକ ଥି ସେ ଆଦାନୀ ଡ୍ରିମ୍ ଏନର୍ଜି ଗ୍ରୁପ ଅଧିକାରୀମାନଙ୍କର ସହିତ ଆଲୋଚନା କରିଥିଲେ। ପ୍ରବର୍ତ୍ତନ ନିର୍ଦ୍ଦେଶାଳୟ ଇଡିର ନିର୍ଦ୍ଦେଶକ ରାହୁଲ ନବୀନ ଆଜ୍ ଉପରବେଲା 3 ଦିନିଆ ଓଡ଼ିଶା ଗସ୍ତନ ଆସବେ। ସେ ପୁରୀ ଶ୍ରୀମନ୍ଦିର ଯାଇକରି ମହାପ୍ରଭୁଙ୍କର ଦର୍ଶନ କରବେ। ଇ ଗସ୍ତ ସମୟା ଥି ସେ ଆବାକାଲ କଟକ ଆର୍ ଭୁବନେଶ୍ୱରନ ବିଭାଗୀୟ ଅଧିକାରୀମାନଙ୍କର ସାଙ୍ଗେ ସମୀକ୍ଷା ବୈଠକ ଥି ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ଆବା ଗୁରୁବାର ଦିନ ସେ ଭୁବନେଶ୍ୱର ଇଡି କାର୍ଯ୍ୟାଳୟନ ଗୁଟେ ଉଚ୍ଚସ୍ତରୀୟ ବୈଠକ ଥି ଯୋଗ ଦେବେ। ଇଣ୍ଟିଗ୍ରେଟେଡ୍ ବିଏଡ୍ ଆର୍ ଏମ୍ଏଡ୍ ପାଠ୍ୟକ୍ରମ ଲାଗି ଗଲାକାଲିନୁ ମୂଲ ହେଇଥିବାର ଆବେଦନ କାମ ଆବା ମାସର 5 ତାରିଖ ତକ୍ ଚାଲବା। ସେପ୍ଟେମ୍ବର 5 ତାରିଖ ଦିନ କମନ୍ ଆପ୍ଲିକେସନ ଫର୍ମ ସୁଧରାବାର ସୁଯୋଗ ଦିଆଯିବା। 12 ତାରିଖ ଦିନ ପହେଲା ମେଧା ତାଲିକା ବାହାରବା। 12ନୁ 17 ତାରିଖ ତକ୍ ଚୟନ ହେଇଥିବାର ଶିକ୍ଷାର୍ଥୀମାନେ ନାଁ ଲେଖା ଫି ଦାଖଲ କରବାର ସହିତ ସ୍ଲାଇଡ୍ ଅପ୍ ଅପସନ୍ ଦେଇପାରବେ। ଦେଶର 112ଟା ଆକାଂକ୍ଷା ଜିଲ୍ଲାନ ଚାଲିଥିବାର ସ୍ୱାସ୍ଥ୍ୟସେବା ଓ ପୃଷ୍ଟି କାର୍ଯ୍ୟକ୍ରମ ଥି କନ୍ଧମାଳ ଜିଲ୍ଲା ଦେଶେ ପହେଲା ଠାନ ଅଧିକାର କରିଛେ। ନୀତି ଆୟୋଗ ତରଫୁ କରାଯାଇଥିବାର ଡେଲ୍ଟା ର୍ୟାଙ୍କିଙ୍ଗର ରିପୋର୍ଟନୁ ଇ ସୂଚନା ମିଲିଛେ। ଇ ମାନ୍ୟତା କନ୍ଧମାଳ ଜିଲ୍ଲା ଲାଗି ଗର୍ବର ବିଷୟ ଆଉ ଆଗକେ ଭିଲ୍ ଇ ଠାନ ବଜାୟ ରଖବାର୍ ଲାଗି ଉଦ୍ୟମ ଜାରି ରହେବା ବୋଲି ଜିଲ୍ଲା ମୁଖ୍ୟ ଚିକିତ୍ସା ଅଧିକାରୀ ବିଜୟ ପଣ୍ଡା କହିଛନ୍। ପୁରୀ ଶ୍ରୀମନ୍ଦିରନ ଆଏଜଠାନୁ ଆନନ୍ଦ ଉଲ୍ଲାସ ଥି ନନ୍ଦୋତ୍ସବ ମୂଲ ହେବା। ମହାପ୍ରଭୁଙ୍କର ସକାଳ ଧୂପ ନୀତି ଶେଷ ହେବାର ଉତ୍ତରୁ ଦେବୀ ସୁଭଦ୍ରା ଓ ଦେବୀ ଲକ୍ଷ୍ମୀଙ୍କର ଷଠୀ ଏକାଦଶୀ ପୂଜା କରାଯିବାର ସହିତ ସାତ ପାହାଚ ଥି ବିଜୁଳି କନ୍ୟାକେ ମାରବାର ନୀତି ହେବା। ଶ୍ରଦ୍ଧାଳୁମାନଙ୍କର ଭିଡ଼କେ ନଜର ଥି ରଖିକରି ଶ୍ରୀମନ୍ଦିର ପ୍ରଶାସନ ଆଉ ପୁଲିସ ବିଭାଗ ତରଫୁ ସୁରକ୍ଷା ବ୍ୟବସ୍ଥା ନିଆଯାଇଛେ। ଶ୍ରୀମନ୍ଦିରନ ପ୍ରଭୁ ଶ୍ରୀକୃଷ୍ଣଙ୍କର ଜନ୍ମୋତ୍ସବ ଗଲାକାଲି ଅଧା ରାତି ଥି ପାରମ୍ପରିକ ରୀତିନୀତି ଥି ପାଲିତ ହେଇଯାଇଛେ। ସେନ୍ତା ଜନ୍ମାଷ୍ଟମୀର ଆର ଦିନ ଆଏଜ୍ ସମ୍ବଲପୁର ସହିତ ଭିନ୍ ଭିନ୍ ଜିଲ୍ଲାନ ମନ୍ଦିର ଆଉ ମଠମାନକେ ନନ୍ଦୋତ୍ସବ ପାଲନ ଲାଗି ଜବର ଉସ୍ନାକି ଦେଖବାର୍କେ ମିଲିଛେ। ଇଥିର୍ ଲାଗି ଆଏଜ୍ ସକାଲୁ ମନ୍ଦିରମାନକେ ଭକ୍ତମାନଙ୍କର ଭିଡ଼ ଲାଗି ରହିଛେ। ଏଛିନିର ଆଞ୍ଚଲିକ ଖବର ଏନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।